ମାରୁଛୁ? ତୋର କେଁ ଦୋଷ କରିଛେଁ? ତୁଇ କିଏ ଆଉ? ତୋର ଦୁଶମନୀ ମୋର୍ ସାଙ୍ଗେ କାଣା ଅଛେ, ଯେଥି ମତେ ମାରୁଛୁ? ତୋର ଅସଲିୟତ ଦେଖା, ତୋର ଚେହେରା ଦେଖା ମତେ। କିଏ ଆଉ? ମତେ ମାରୁଛୁ? ତୋର କାଁ ଭୁଲ କରିଛେଁ? ହେଁ? ତୋର ଅସଲିୟତ ଦେଖା, ତୋର ଚେହେରା ଦେଖବାର୍ ଲାଗି ଚାହୁଁଛେଁ ମୁଇଁ। ଦେଖା, ତୋର ଚେହେରା ଦେଖା। କାଣା ଭାବୁଛୁ? ହେଁ? ଜାନିଛୁ ମତେ ତୁଇ? ଜାନିଛୁ କି ନି? ମୁଇଁ କିଏ? ଜାନିଛୁ? ଇଟା ଦୁର୍ଗା ଏ, ଦୁର୍ଗା। ତୁଇ କାଣା ଭାବୁଛୁ? ଇଟା ଏନ୍ତେ ଛାଡ଼ିଦେମି ରେ? ନାଇଁ ଛାଡ଼େ। ଗୁଟେ ଗୁଟେ କରି ତୋର କା ଛାଡ଼ମି। ଏ, ତୁଇ ମତେ କମ୍ ଭାବୁଛୁ? ତୁଇ କାଇଁକି ମତେ ମାରୁଛୁ? ତୁଇ କହିଦେ ତୋର ଅସଲିୟତଟା। ଆଉ ମୁଇଁ ହେନ୍ତା ନାଇଁ ମରେ। ତୁଇ ତୋର ଅସଲିୟତ କଥା କହିଦେ ଯେ ମୁଇଁ ହସି ହସି ମରମି। ତୋର କାଁ ଦୋଷ କରିଛେଁ? ତୁଇ ମୋର୍ ଅସଲିୟତ? ମୋର୍ କଥା ଶୁନବାର୍ ଚାହୁଁଛୁ? କାଏଁ ତୋତେ ମାରୁଛେ ଯେ ବୁଝବାର୍ ଚାହୁଁଛୁ? ତ ପ୍ୟାର୍ ସେ କହେମି କି ଏନ୍ତେ କହେମି ତୋତେ, କହ। ତ ପ୍ୟାର୍ ସେ କହେମି, ଶୁନ୍। ଶୁନବାର୍ ଚାହୁଁଛୁ ମୋର୍ କଥା? ମୁଇଁ କେତେ ତକଲିଫରେ ତୋତେ କହୁଛେଁ, ଶୁନ୍। ମୋର୍ ଅସଲିୟତ କାଣେ, ତୁଇ ପ୍ୟାର୍ ସେ କହେମି। ଜାନିଛୁ ନା, କେନ୍ ଦୁନିଆରେ ଥିଲି ଯେ ମୁଇଁ, କେନ୍ତା ଥିଲି ଯେ, କିଛି ନାଇଁ ଜାନି। ମତେ ତୁମେ କେନ୍ତା କାନ୍ଦୁଛ, ୟାଦ ଅଛେ ନା? ଗୁଟେ ଗୁଟେ ଆଁସୁ ମୋର୍ ଆଖି ବାହାରିଛେ। ମୁଇଁ କେନ୍ତା ତଡ଼ପିଛେଁ। ରାତ୍ ଦିନ୍ ବରଷ ବିତା ଆଜ୍ ତୋତେ ପାଇଛେଁ, ଲେକିନ୍ ତୋତେ ନାଇଁ ଛାଡ଼େ। ତୁଇ ଶୁନ୍ ସେ କଥାକେ, କେନ୍ କଥା।